ହଁ। ହେ ମକ୍ର, ଭଲ୍ ଭଲ୍ କାଏଁ? ଏ, ଆମର ଆଡ଼େ ସବୁ ଭଲ୍ ରେ ଭାଇ, ତୁମର ଆଡ଼େ କେନ୍ତା କେନ୍ତା? ମକ୍ର, ହଁ। ହଁ। ଆମର ଆଡ଼େ ବି ଭଲ୍ ଭଲ୍। ହଁ। ଯେ ଗୁଟେ କଥା ମକ୍ର। ହଁ। କେତେ ବେଲୁ ଆସ୍ଲନ ବୋଲୁଛେଁ? ଏ, ମାଛନେ ହେଲାନ ରେ, ଆଇଲୁନ। ସତେ କାଏ? ହଁ। ଯେ ଗୁଟେ କଥା, ହେ ସେ ଲଲିତା ଘର କେନ୍ତା ହେଇଛନ୍? ଏ, ମାତିଆ ହେଇଛନ୍ ରେ। କାଁ ବଏଲ? ଏ ନେଇଛନ୍, ଗୁଟେ ନ ବାବୁ ହେଇଛେ ତାଙ୍କର ଘରେ। ସତେ କାଏ? କାଁ ହେଲା ଯେ ଗୋ ମାମୁ? ଉଲା ଦେଇଥିଲେ ଗୋ ମା। କାଁ ହେଲେ ଯେ? ଅପରେସନ କରି କରି ପିଲାଟେ ନାଇଁ ବାହାରଲେ। ସତେ? ଆର୍ ସେ ବିଶାଖା ଘର କେନ୍ତା ହେଇଛନ୍? ଘରେ ଆର୍ କେନେ ଅଛନ୍? କାଁ ହେଇଛନ୍? ତାମିଲନାଡୁ ନାଇଁ ପଲେଇଲେ? ତାମିଲନାଡୁ। ସତେ? କିଏ କିଏ ଯାଇଛନ୍ ଗୋ ମାମୁ? ତିନ୍ହି ମାଇ ପିଲା ଯାଇଛନ୍ ଗୋ। ସତେ କା? ଯେ ଗୁଟେ କଥା ମକ୍ର। ମକ୍ର। ସତେ ତୁମେ କାହିଁ ଆସିଛ? ଦେଖ ରେ। କହିଦେ ମା, କହିଦେ ପୁତା। ତୁଇ କାଁ ହେଲା ଯେ ମଝି ପଡୁଥିସୁ? ନମସ୍କାର ପୁତା। ହଏ, ତୁଇ ତ ମାମୁ ଗୋ, ଆଗୋ ମୋର୍ ମକ୍ର ଆର୍ ମୁଇଁ ଯାହିଁ ଗଲେ ଏକା ସାଙ୍ଗେ ଯାଉଥିଲୁଁ, ଜାଣା ପାଇଲେ ସେନେ ଖାଉଥିଲୁଁ। ମାମୁ ଗୋ, ହେଲେ କାଁ କରବ ଗୋ ପିଲା? ଆମର୍ ମାଇକିନା ଟୁକେଲ ମାନେ ଯେତେ ସାଙ୍ଗ ସାଥୀ ହେଲେ କାଁ କରବ? ମା ଘରୁ ଶାଶୁ ଘରକେ ଗଲେ ସବୁ ଛୁଛାଟା ଗୋ ମାମୁ। କାଁ କରବ ରେ ମା? ତମର କକା ଖରାପ। କକା ବୋଇଲେ? ତମର କକା ଖରାପ। କପାଲ ବୋଲ। ହଁ, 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 ହିଟା, ହିଟା। ସତେ କା? ଆରେ ଡଙ୍ଗର ତଲିଆ ଝରନ ପାନି, କେତେ ଖେଲୁଥିଲା ଲୁଲୁକାନି। ମକ୍ର ହୋ। ଆରେ ଡଙ୍ଗର ତଲିଆ ଝରନ ପାନି, କେତେ ଖେଲୁଥିଲା ଲୁଲୁକାନି। ମକର ପାଶ୍ରି ଦେଲ, ପାଶ୍ରି ଦେଲ କାଇଁଲ ସଜନୀ। ମକର ପାଶ୍ରି ଦେଲ, ପାଶ୍ରି ଦେଲ କାଇଁଲ ସଜନୀ। ଛି, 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 ଛି। କାଁ କରି ଏତେ ଉତ୍ପାତ ହେସୁ ବୋଲୁଛେ? ଏନ୍ତା ମଦୁଆ ଗଞ୍ଜୁଆ ଲୋକ ନାଇଁ ଆନବ ସାଙ୍ଗେ ବୋଲେ ମାନସ। ଏଟା ଭଲ୍ କଥା କହୁଛ। ମାରିଥିଲେ ପାଟଣାଗଡ଼ର ହାତୀରେ ବୁଢ଼ୀ। ଦୁଲୁ ଦୁଲୁ ଦୁଲକୁଥିସି ଛାତି। ସତେ କି? ଓଏ ହୋଏ, ମଦନରେ, ମରେ ବିନି ବିନି ବିନି। ଆରେ ଡଙ୍ଗର ତଲିଆ ଝରନ ପାନି, କେତେ ଖେଲୁଥିଲା ଲୁଗଲୁକାନି। ସେ ଡଙ୍ଗର ତଲିଆ ଝରନ ପାନି, କେତେ ଖେଲୁଥିଲା ଲୁଗଲୁକାନି। ମକର ପାଶ୍ରି ଦେଲ କାଇଁଲ ସଜନୀ, ମକର ପାଶ୍ରି ଦେଲ, ପାଶ୍ରି ଦେଲ କାଇଁଲ ସଜନୀ। ଆର ଡଙ୍ଗର ତଲିଆ ଝରନ ପାନି, କେତେ ଖେଲୁଥିଲା ଲୁଗଲୁକାନି। ସେ ଡଙ୍ଗର ତଲିଆ ଝରନ ପାନି, କେତେ ଖେଲୁଥିଲା ଲୁଗଲୁକାନି। ମକର ପାଶ୍ରି ଦେଲ, ପାଶ୍ରି ଦେଲ କାଇଁଲ ସଜନୀ। ମକର ପାଶ୍ରି ଦେଲ, ପାଶ୍ରି ଦେଲ, ପାଶ୍ରି ଦେଲ କାଇଁଲ ସଜନୀ। ମକର ହୋ, ଆରେ କାଁ ହେଇଛେ ଜାନିଛ? କାଁ ହେଇଛେ? ଆରେ ଇହାଦେ ତୁମର କଥା ଭାବୁଥିଲି ମୁଇଁ, ତୁମର ଆୟୁଷ ବଢୁ, ଠିକ୍ ବେଲକେ ଆଇଲ ତୁମେ ସହି। ଆରେ କାହିଁ ଆଇଲ ବୋଲି ମତେ ଲାଗେ ଡର ଡର, ଆରେ ନାଇଁ କର ଗୁପତ ମତେ କହଲ ମକର। ଆରେ ଇହାଦେ ତୁମର କଥା ଭାବୁଥିଲି ମୁଇଁ, ତୁମର ଆୟୁଷ ବଢୁ, ଠିକ୍ ବେଲକେ ଆଇଲ ତୁମେ ସହି। ଆରେ କାହିଁ ଆଇଲ ବୋଲି ମତେ ଲାଗେ ଡର ଡର, ଆରେ ନାଇଁ କର ଗୁପତ ମତେ କହଲ ମକର। ଆରେ କୁରି ଫୁଲ କେରା କେରା ମଲି ଫୁଲ ଗୁଟେ ଲୋ, ମଲି ଫୁଲ ଗୁଟେ। ସାର୍ ଗଲା ବରଷ ଦେଖିଥିଲି ସେ ମଥୁରା ହାଟେ ଲୋ, ସେ ମଥୁରା ହାଟେ। ଆରେ କୋରେଇ ଫୁଲ କେରା କେରା, ମଲି ଫୁଲ ଗୁଟେ ଲୋ, ମଲି ଫୁଲ ଗୁଟେ। ଆରେ ଗଲା ବରଷ ଦେଖିଥିଲି ସେ ମଥୁରା ହାଟେ ଲୋ, ସେ ମଥୁରା ହାଟେ। ଆରେ ରାମ ବୋଲେ ହେସି ମୋର୍ ଗୁନି। ମାମୁଁ ଗୋ, ମକର ପାସରି ଦେଲ, ପାସରି ଦେଲ କାଇଁ ଲୋ ସଜନୀ। ମକର ପାସରି ଦେଲ, ପାସରି ଦେଲ, ପାସରି ଦେଲ କାଇଁ ଲୋ ସଜନୀ। ଯେ ମକର ହୋ, ଗୁଟେ କଥା ମକର। ହେ, କେଭେ ନାଇଁ କି କାଲେ ନାଇଁ, ଆଜି ଏଡ଼କି ନିଶା ରାତିରେ କେନ୍ତା ଆସିଛ ଯେ? ଦେଖ ରେ। ମତେ ତ ବଡ଼ା ଡର ଲାଗୁଛି। ଏ ମକର, ତମକେ ଗୁଟେ ମେନ୍ କଥାଟେ କହେମି ବୋଲିକରି ଆଇଛେଁ। କେନ୍ କଥା ବୋଇଲେ? କେନ୍ କଥା ବୋଇଲେ ଜାନିଛ? କାଣା ଲୋ? ତୁମର ଲଟେରୀ ଫିଟିଛେ ରେ। ସତେ? ପାଟନାଗଡ଼ ନାଇଁ ଖେଲିଥିଲ କେଁ? ହଏ, ହଏ। ସେଟା ଲଟେରୀ ଫିଟିଛେ। ସତେ ଫିଟିଛେ? ଦେଖ ତ ରେ ଭାଇ, ଏନ୍ତା ଲଟେରୀ ଫିଟିଛେ ଯେ ବିନା ଲାଇନରେ। ଫିଟିଛେ ଗୋ। ଲାଟ୍ରିନ୍ ନାଇଁ ସେ ଗୋ। ଲଟେରୀ, ଲଟେରୀ। ଯେ ଗୁଟେ କଥା, ମକର ହୋ, କାହାର କାହାରଟା ଫିଟିଛେ ଯେ? ତମରଟା ଫିଟିଛେ। ମୋରଟା ଖାଲି ଫିଟିଛେ? ଆର୍ ତୁମର ନନୀରଟା ଗଲେ ବି। ଆର୍ କାହାରଟା? ଆର୍ ନାଇଁ ରେ। ଆର୍ ତମର ସେ ମନସା ଘଟକାଟା ଫିଟିଛେ କି ନାଇଁ? ନାଇଁ। ତୋରଟା କେତେ ନମ୍ବର କହ ତ? 3 ନମ୍ବର ଫିଟିଛେ। 3 ନମ୍ବରରେ? ନାଇଁ ଦେଖିକରି କହୁଛେ, ତମରଟା ଗଲେ ଫିଟିଛେ ଗୋ। ଯେ ତାକରଟା କାଣା ଫିଟିଛେ ଜାନିଛୁ? ତମରଟା ଫିଟିଛେ କଲର ଟିଭି, ତମର ନନୀରଟା ନଲା। ହଁ। ଆର୍ ତୋରଟା କାଣା? ତମରଟା ଫିଟିଛେ କଲର ଟିଭି, ତମର ନନୀରଟା ନଲା। ହଁ। ଆର୍ ମୁଇଁ କାଁ କରମି ପୁତା, ମୋର୍ ଭାଗ୍ୟ ଖରାପ, ମୋରଟା ଖାଲି ସବୁ ମୂଲା। ସତେ କା? ତୋରା ଆର୍ ମୂଲା ଖାଲି। ଖାଲି ମୂଲା ଫିଟିଛେ। ଆର୍ ଘିନବାର କେ ନାଇଁ ପଡ଼େ ଗୋ ମାମୁଁ। ହଁ, ମା, ଏଛେନ୍ କେଜି 60 ଚାଲିଛେ। ଅଧା ଖାଇକରି ଅଧା ଥୁଇଦବ। ଇ ମା, ଦୁତିକା ବଇଲେ ଶୁଣ ଲୋ ସଖୀ, ଗୁପତ କଥାଏ କହିବି ମୁଇଁ। ହେ ମତେ ପେଶିଛନ୍ତି ନନ୍ଦର ନନ୍ଦନ। ଆର୍ ତୁମ୍ଭଠାରେ ତାଙ୍କର ବଲିଛି ମନ, ପୁରୁଷ ମଧ୍ୟରେ ଆର୍ ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ସଜନୀ ମୋର ମକର, ମୋର ମକର ଲୋ। ଭାଗ୍ୟ ତୁମ ଭାଗ୍ୟ ଥିଲା ତୋର ମକର। ଭାଇ ଖାଇ। ତୁଇ ଭାଇ ଖାଇ। ମତେ ଦେଖ ତ ଭାଇ କେହି ବୋଲ, ମୋର୍ ଗୁଟେ ବୋଲିକରି ଭାଇ, ମତେ ଘଏତା ବୋଲବୁ ବୋଇଲେ, ହାତୁ ଗଲେ ଲାଗୁ ସକାଲ ପାଇଲା ଗୁଟେ। ଦେଖ, ମୋର୍ ଯେ ଗୁଟେ ବୋଲିକରି ଭାଇ, ନାଇଁ କେ ରେ ଭାଇ। ନା ରେ ଭାଇ ଖାଇ, ବିଟପିଆଲ ଛେଳି ନଷ୍ଟ ଚରିତ୍ରା। ହେନ୍ତା କଥାବାର୍ତ୍ତା ମାନେ କହୁଛ, ଭଲ୍ କଥା ମାନେ କହୁଛ ନା କହ ତ। ଏ ଶୁନିଆ ରେ, ମୁଇଁ ପରେ ନଷ୍ଟ ଚରିତ୍ରା, ଇ ଭାଇ ଖାଇ ଦେଖ ତ ମତେ କେନ୍ତା କଥା କହୁଛି। ହେଁ? ମତେ କେନ୍ତା କଥା ମାନେ କହୁଛେ ଦେଖୁଛୁ? କାଁ ବଏଲା ଗୋ ବଡ଼ମା? ହଇ ଗା ଭାଇ। ନା ରେ, ମତେ ବଡ଼ମା କେନ୍ତା ବୋଲସୁ? ହେଲା କହେନି ଯେ, ଜ୍ୟେଷ୍ଠ ଭ୍ରାତ ପିତା ତୁଲ୍ୟ ପୁରାଣେ ଲେଖା ଅଛେ, ଜ୍ୟେଷ୍ଠ ନାନୀ ମାତା ସମାନ ନୁହେଁ। ହଏ, ଆହା। ନା ଗୋ ମିତମା। ହଏ ଗୋ ମୋର୍ ମିତ୍ ପୁଅ। ତତେ କେନ୍ତା ଲାଗୁଛି କି ନାଇଁ ବୋଲୁଛି? ଭଲ୍ ଲାଗୁଛି, ତୁଇ ଯେନ୍ ପାରେ ଏଛନ୍ ଦେଲୁ କି ନି? ମତେ ଲାଗଲା। ଯେ ଗୁଟେ କଥା। ମୁଇଁ ପରେ ଚରିତ୍ରହୀନା ନାରୀ, ଇ ଭାଇ ଖାଇ ମତେ ହେନ୍ତା, ଇ ଭାଇ ଖାଇ। ମତେ ଧର୍ ତ ଠୁକମି। ଦେଖ, ଦେଖ, ଦେଖ। ମତେ ଧର୍। ମକର ବୋଲ, ଉପାସ କେ ନାଇଁ ଯିବୁ। କାଁ ହଉଛ ବୋଲଛେ? ମିତ୍ ମାରସା ଘରକେ ଆସିକରି ଏନ୍ତା ନାଇଁ ହେଲା କଥାବାର୍ତ୍ତା ମାନେ କହୁଛ, କାଏଁ ଭଲ୍ କଥା ମାନେ କାଁ କହ ତ? ଇଟା ପରେ ନାଇଁ ହେଲା କଥା। କାଁ ବଏଲା ଯେ ଗୋ ମା? କାଁ ବୋଇଲେ ଜାନିଛ? ହେ ମା ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ? ଇଟା ଯଦି ପାପ କଥା ହେଲା ବୋଲେ ପୁନ୍ କଥା କେନେ ରହେଲା? ହଁ, କେନେ ରହେଲା? କେନେ ରହେଲା? ଆଚ୍ଛା, ବତାବା। ବତାବା। କେନେ ରହେଲା ଜାନିଛ? ସେ ପିଲାକେ ମୁଇଁ କାଁ ବୋଲସି ଜାନିଛ? କାଁ ବୋଲସୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଡବଲ ହିଟ୍। ହଁ, କାଣା? ଡବଲ ଇଟା। ହଁ, ଡବଲ ଇଟା। କାଣା ସେଟା କହ, ଡବଲ ଇଟା ବଏଲେ? ଡବଲ ଇଟା ବଏଲେ ସେ ଦୁଇ ରାଜୁ ତ ସୁଝବା, ହଁ, ହଁ, ହଁ। ସୁଝବା। ହଁ। କେନ୍ତା କରି ସୁଝଲା ସେଟା କହ ତ। ସେ ପିଲାକେ ତ ମୁଇଁ ଭଞ୍ଜା ବଲସି। ଛି ରେ, ଇ ଭଞ୍ଜା ବଲସୁ ଯେ ନାଇଁ ଚଲେ କେ? ଆର୍ ତୋତେ କାଁ ଘଏତା ବଲବୁ ବୋଲୁଛେ? ଦେଖ, କେନ୍ତା ନାଇଁ ହେଲା କଥାବାର୍ତ୍ତା ମାନେ କହୁଛନ୍। ରହ, ଟିକେ ରହ। ନା ଗୋ ବବା, ଇ ପରର ଝିକେ ପରର ପୁଅ ଚଲିଛେ କି ନି ଦୁନିଆରେ? ହେଲା, ହେଲା, ଏ ମା, ଶୁନ୍ ଲୋ। ଯେ ପରର ପୁଅକେ ପରର ଝି ଚଲୁଛେ, ସେ ପିଲାକେ ମୁଇଁ ଭଞ୍ଜା ବଲସି, ଜାନିଛ କି ନାଇଁ ତମେ? ଇନେ କହୁଛନ୍, ଇନେ ବି ଚଲଲାନ ପରେ। ଯେ ମୁଇଁ କାଇଁ ଅନ୍ୟାୟ କଥା କହିଲି କି ରେ ବୁଆ? ଏ ଦେ। କୁକୁରା ଖାଇବୁ ଗଞ୍ଜା, ଘଏତା କରବୁ ଭଞ୍ଜା। ଇନା ବି ଚଲୁଛେ ଦେ, ମାନେ କହିଲେ କେ ମୋର୍ ବୁଆ ବାହାରେ। କୁକୁରା ଖାଇବୁ ପୁଇ, ମାଇଝି ରଖବୁ ମାଇ। କିଏ ନେ କହନ? ଗାଡ଼ି ବସବୁ ସୁଜୁକି। ଆର୍ ମାହାଜି ରଖବୁ ଭୁସ୍କି। ଦେଖିଲୁ? ଯେ ଗୁଟେ କଥା, ହେଟା ତମର କୁକୁର ଖାଇ ଆଡ଼େ ଚଲୁଥିବା, ମାଇ ଭଞ୍ଜା ଆମର ଆଡ଼େ ନାଇଁ ଚଲେ। ତୁମର ସୋନପୁର ଏରିଆ ବି ଚଲାଲି ନ ରେ ମା ରେ, ତୁଇ କାଁ ହେଲା ଯେ ଏନ୍ତା ହଉଛୁ? ହେଲେ କାଁ କରବୁ ପୁତା? ହଁ। ଆମର ସୋନପୁର ଏରିଆରେ ଚଲାଲେ ବି ନି ରହେବାର୍ ଇନେ, ସବ୍ ତାମିଲନାଡୁ ପଲଉଛନ୍। ନି ପଲାବେ କେ ତାମିଲନାଡୁ? ମକ୍ର ହୋ, ହେ ମା ରାଧିକା ବଇଲେ ବାଇକି ହେଲୁ, ହେ ପାପ ଚରିତ୍ର କାହୁଁ ଶିଖିଲୁ? ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା, ସେ ଶ୍ରୀକୃଷ୍ଣ ଅଟନ୍ତି ମାନ୍ୟ ଭଣଜା। ଆର୍ ତାଙ୍କର ନାମେ କହୁ ନ ପାଇଲ ଚାରେ ନ କହ ଆଉ ଏ ବାଣୀ। ହେ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ମକର ଲୋ ସଜନୀ। ହେ ମୋର ମନ୍ଦିର ଯାଏ କ୍ଷଣି ଲୋ ମକର। ସାଧୁ ଲୋକ ନାଇଁ ହେଲା କଥା ମାନେ କହିଅଛି, ଭୟ ଥାଇ ବିଟପୀ ଅଲକ୍ଷଣୀ ନଷ୍ଟ ଚରିତ୍ରା। ଖାଇ ଖାଇ ଯିବା ଖାଇବାରେ ବୋଲି କର ମୁଇଁ ଦେଖ। କେଡ଼େ ସୁନ୍ଦର ସରସୁ ତଟେ ଆନିଛି। କେଡ଼େ ସୁନ୍ଦର କଥାରେ କହି ଯାଇଥିଲୁ। ଦେଖ ତ ମୋର୍ କଥାକେ ଅମାନ୍ୟ କରୁଛି। ତଥାପି ନି ବୋଲବାରଟା ହେଲା। ନି ବୁଝବା ଇ ମାଇଝି କାଣା ହେଇଗଲା ଗୋ? ଏନ୍ତା ନି ହେଇଥାଇ ଗୋ ବୁଆ। ଆଗରୁ ମାନୁଥିଲା କଥାକୁ, ଯେତେବେଲେ କହିଲେ ହଁ କରେ। ହଏ, ଏବେ କାଁ ହେଲା ଯେ ମା? ଏତେ ପିରେକେ ଖଟି ଗଲୁ ଆମେ। ଦୁଇ ମକର ପିରେକେ ଖଟି ଗଲୁ। ଯେ, ପୁଆର ଝି କେତେ ରେ? 12:30ଟାର ମା ହେଲିନ। କେତେଟା? 12:30ଟା। ତୁଇ ଗୁଟେ କାମ କର। କାଁ ହେଲା? ପୁରା 100କେ ଲଗେଇ ଦେ, ଗାନ୍ଧାରୀ ହେବୁ। ତୋତେ ସେଟା କାଁ ହେଲା? ନାଇଁ ଗୋ ମା, ମୁଇଁ ତୋତେ ଗାନ୍ଧାରୀ ହେବୁ ବୋଲୁ। ଆର୍ ଇ ଭାଇ ଖାଇ ଦେଖ କାଠ ବାନ୍ଧେ। ଆର୍ ମୁଇଁ ଆଖି ଦେଖୁଥିଲେ ବି ଧୃତରାଷ୍ଟ୍ର ହେମି। ଏନ୍ତା କି? ପୁରା 100ଟା ଲଗେଇଦେମା। ହଁ। ଏ ମକ୍ର ହୋ। ଦେଖ। ପିଲାର କିଛି ଅଭାବ ନାଇଁ ନ। 80 ବସ୍ତା ଗନ୍ଧରି କିଏ ଖାଏ, 200 ଏକର ଜମିନ ଅଛେ, 5 ବସ୍ତା ଧାନ ପାଉଛେ। ହଁ, ବନେ ପାଉଛେ ତ 200 ଏକର ଜମିରେ। 5 ବସ୍ତା ଧାନ ବୋଇଲେ କମ୍ କଥାରେ କା ମଞ୍ଜି ବାହାରବାରଟା। 10 ପଟ କୁକୁର ଧୁଆ ଲାଗିଛେ, କୁକୁର ଗୁରସ୍ ପିଇ ପିଇ ମୋର ଏନ୍ତା ଭୁସ୍କି ହେବୁ ରେ ମା। ଚାଲ, ଚାଲ ପୁତା। ସେ ଗୁଟେ କଥା, ସେ ପିଲାକେ ଏତ୍କି ଯଦି ତମକୁ ଲୋଭ ଲାଗୁଛେ ବୋଇଲେ, ସେ ପିଲା ନ ତମେ ରହେବ ଜନାଇ ଜି। ନାଇଁ, ନାଇଁ, ଆକ୍ଚୁଆଲି ଠିକ୍ କହେଲୁ ପୁତା। ତତେ ଆକ୍ଚୁଆଲି ଇଟା କୁକୁରଟା ଲାଗିଛେ ଦିହି। କାଁ ହେଲା? ହେ କୁକୁର ଗୁରସ୍ ପିଇ ପିଇ କି ଦିହି ଲାଗିଛେ ଗୋ ମା। କାଣା ବୋଲୁଛୁ? କୁକୁର ଗୁରସ୍। ତତେ ଲାଜ ନାଇଁ ଲାଗବାର୍? ମୁଇଁ ତ ମୁଟା ହେଇଛେଁ। ତତେ ଲାଜ ନାଇଁ ଲାଗବାର୍? ସେ ପିଲା ନ ତମେ କାହାଲେ ନାଇଁ ରହିଲ କହ, ତାର ମତେ କହି ଆଇଛ। ତତେ କାଁ ମନ କରିଥିଲା ତନକି ଆର୍ ଦେଖେଇ ଆଇଥିତି ରେ ମା ରେ। ହଁ କରୁଥିଲା। ହେଲେ ସେ ଛୁଆ ମାନେ ଡିଷ୍ଟର୍ବ କରବେ ବୋଇଲା। ସତେ କେଁ? ଏ ମା, ଚାଲ, ଚାଲ ପୁତା, ଏଦେ କହୁଛନ୍ ଜଗେ ଜୁଆ ନାଇଁ କର ବୋଲୁଛନ୍, ଚାଲ। ମକ୍ର ହୋ। ତମେ ତ ଜାନିଛ ମୁଇଁ ଗୁଟେ ବିବାହିତା ନାରୀ, ମୋର୍ ସ୍ୱାମୀ ଅଛନ୍, ମୋର୍ ଶଙ୍ଖା ସିନ୍ଦୁର ଅଛି, ଆର୍ ତମେ ହେନ୍ତା କଥା ମାନେ କେନ୍ତା କହୁଛ ବୋଲଛେଁ। ହେଲା, ଫେର୍ କହେବେ ସେ ଆଜ୍ଞା ମାନେ ଜଗେ ଜୁଆ ନାଇଁ କର ବୋଲ। ଇଟା କହେଲେ ଫେର୍ ଦୁଷି ହେମି ମୁଇଁ। ହେଦେ ବସଲା ମୋର୍ ଢୁଲିଆ। ମକ୍ର ହୋ, ଯେ କାଏଁ ହେଇଛେ ଜାନିଛ? ନିଜର ପତି ଥାଇକରି ଅନ୍ୟ ପ୍ରୀତି କଲେ କାଏଁ ହେସି ଜାନିଛ? କାଏଁ ହେସି? ନିଜର ପତିକେ ବିପଦ ପଡ଼ସି। ବିପଦ ପଡ଼ସି। ହଁ, ହଁ। ମକ୍ର ହୋ। ମୋରେ ଦେ। ହାର୍ ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତିରେ ବିଟପୀ। ହାର ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତିରେ ବିଟପୀ। ହେ ମୋର ଲମ୍ପଟିରେ, ହେ ମୋର କପଟିରେ, ହେ ମୋର ବିଟପୀରେ, ପର ପ୍ରୀତି ବଢ଼େ ବିପତ୍ତି। ହେ ମୋର ଲମ୍ପଟିରେ, ହେ ମୋର ବିଟପୀରେ, ହେ ମୋର କପଟିରେ, ପର ପ୍ରୀତି ବଢ଼େ ବିପତ୍ତି। ମାମୁଁ ଗୋ, ହାର୍ ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତିରେ ବିଟପୀ। ପତି ବିନା ଗତି ନାହିଁ, ନ ମିଳେ ସୁଖ ଶାନ୍ତିରେ ବିଟପୀ। ହେ ମୋର ଲମ୍ପଟିରେ, ହେ ମୋର କପଟିରେ, ହେ ମୋର ବିଟପୀରେ, ପର ପ୍ରୀତି ବଢ଼େ ବିପତ୍ତି। ହେ ମୋର ଲମ୍ପଟିରେ, ହେ ମୋର କପଟିରେ, ହେ ମୋର ବିଟପୀରେ, ପର ପ୍ରୀତି ବଢ଼େ ବିପତ୍ତି। ଇ ମାଇଝିଟା କାଁ ହେଲା ହୋ? କାଁ ହେଇଛେ ଜାନିଛ? ନିଜର ପତିକେ କାହାର ସହିତ ତୁଳନା କରବାର କଥା ଜାନିଛ? କାହାର ସାଙ୍ଗେ? ମାମୁଁ ଗୋ, ଆର୍ ପତି ସିନା ଚନ୍ଦ୍ର ସୂର୍ଯ୍ୟ ଲୋ। ପତି ବ୍ରହ୍ମା ବିଷ୍ଣୁ ଶିବ। ପତି ପାଦେ ଚାରି ଧାମ ଲୋ। ପତି ସେବା ନାରୀ ଧର୍ମ ମା। ପର ପ୍ରୀତି କଲେ ଦୁତି ଲୋ ପଡ଼ଇ ମହାବିପତ୍ତି। ପର ପ୍ରୀତି କଲେ ଦୁତି ଲୋ ପଡ଼ଇ ମହାବିପତ୍ତି। ହେ ମୋର ଲମ୍ପଟିରେ, ହେ ମୋର କପଟିରେ, ହେ ମୋର ବିଟପୀରେ, ପର ପ୍ରୀତି ବଢ଼େ ବିପତ୍ତି। ହେ ମୋର ଲମ୍ପଟିରେ, ହେ ମୋର କପଟିରେ, ହେ ମୋର ବିଟପୀରେ, ପର ପ୍ରୀତି ବଢ଼େ ବିପତ୍ତି। କାଁ ବଏଲା ଯେ? ଏନ୍ତା ନାଇଁ ହେଲା କଥାବାର୍ତ୍ତା ମାନେ କହୁଛନ୍। ହଁ, ହଁ। କାଁ ବୋଲବା? ଧରି କରି ଆନ୍ ଘିଟି ଆନ୍, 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 ଧରି କରି ଆନ୍ ଘିଟି ଆନ୍ ବୋଲବା। କାଣା ଧରି କରି ଘିଚି ଆନ୍ ବୋଲବା? ଗୁੜ ଧରି କରି ଆନ୍ ଘିଚି ଆନ୍ ବୋଲବା। ସତେ କହେବା? ହଁ। ସତେ? ହଁ, ହଁ। ମା ଗୋ, ପୋକ୍ ପୋକ୍ ହେଇ ଛିଡ଼ି ପଡୁଛେ ରେ ପିଲା ତୋର ଆଙ୍ଗ୍ଠି ମାନେ। ଗୁଟା ଗୁଟା ହଉଛେ ବୋଲବୁ। ହେଁ? ଗୁଟା ଗୁଟା କେଚୁଛୁ ବୋଲବୁ। ମୁଇଁ ଯେ ପୋକ୍ ପୋକ୍ ହେଇକରି ଛିଡ଼ି ପଡୁଛେ ରେ, 2 ନମ୍ବର ବ୍ଲକକେ ଯିବୁ ବୋଲୁଛେ। ଶୁନ୍ ତ। ହେଁ। ଲଗାସନ୍ ଗୋ କେତନି କେତେ ବାହକ ମାନକୁ ଦେଖିଛେ। ହଁ। ସବୁ ଆଙ୍ଗ୍ଠିରେ ଗୁରେଇଥିସନ୍। ସତେ। ଗୁଟେ କୋଟେ କେଚୁଥିମି ଯେ, କେଚୁଥିମି ଯେ, କେଚୁଥିମି ଯେ, କେଚୁଥିମି ନ। କେବେ ଷ୍ଟିକର ନାଇଁ ଲାଗେ। ସତେ। ମକ୍ର ହୋ। ଆର୍ ହେନ୍ତା କଥାବାର୍ତ୍ତା ନାଇଁ କହନ, ହେଟା ଭଲ୍ ନାଇଁ। ଆଇଲା ଗଲା ବାଇଗନ ପଲା, ଛେଲ୍ ଖାଇଲେ ଗଲା। ଆଇଲା ଗଲା ବାଇଗନ ପଲା, ଛେଲ୍ ଖାଇଲେ ଗଲା। ଗଲା। କେନୁ ନେଇ କେନୁ ମାଇନ୍‌ଟେ ଖଞ୍ଜି କରି ଭାଇ ଖାଇ ଭଞ୍ଜା। ଭଞ୍ଜା, ଭଞ୍ଜା ବଏଲା। ହଇଲ, ମୋର୍ ନିଜର୍ ଭଞ୍ଜା ଜାନିଛ କି ନାଇଁ? ତୋର ସରଲିଲାଟା। ହଁ। ହେ ନାଭିରେ ତେଲ୍ ଦେଇକରି ସେକଲାଟା। ହେଲା ଏ ମା, ତୁଇ ଆର୍ ନେଇ ଲୋ ମାନ, କାଁ ବୋଲୁଛେ ଯେ ପତରା। ହରେ ଏ ମା, ଚା, ନେଇ ଯୁ କେଁ? ମୁଇଁ ନାଇଁ ଜାନଲୋ ମକ୍ର। ଯେ କାଁ ହେଇଛେ ଜାନିଛ? ହଁ। ମକ୍ର ହୋ, ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, କାହ୍ନୁ ପ୍ରେମ ମୋହନୀ। ଅଢ଼େଇ ଦିନିଆ ତା ପ୍ରେମ ପୀରତେ, ମିଠା ତାର ମୋହନ ବଂଶୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମାମୁଁ ଗୋ, କାଁ ହେଇଛେ ଜାନିଛ? ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, କାହ୍ନୁ ପ୍ରେମ ମୋହନୀ। ଅଢ଼େଇ ଦିନିଆ ତା ପ୍ରେମ ପୀରତି, ମିଠା ତାର ମୋହନ ବଂଶୀ। ଅଢ଼େଇ ଦିନିଆ ତା ପ୍ରେମ ପୀରତି, ମିଠା ତାର ମୋହନ ବଂଶୀ। ମତେ ଲଗାନା ଲଗାନା ସଜନୀ, ଶ୍ୟାମ ରଙ୍ଗ ମୋହନୀ। ମତେ ଲଗାନା ଲଗାନା ସଜନୀ, କାହ୍ନୁ ପ୍ରେମ ମୋହନୀ। ମକ୍ର ହୋ। ତମେ ଫିରି ଯାଉନ। ଗୁଟେ କଥାରେ ସଜନୀ। ହଁ, ହଁ। ଆଉ ଗୁଟେ ପ୍ରଶ୍ନଟେ ଆସିଛେ। ସତେ କା? କାଣା ପ୍ରଶ୍ନ ଆସିଛେ? କାଣା ଆସିଛେ? ପ୍ରକୃତରେ ଦଣ୍ଡର ଉଜାଲା କେନ୍ଟା? ସେ ଆଜ୍ଞା ପ୍ରଶ୍ନ ପଚରେଛନ୍। ହଁ, ହଁ। ଆଉ କଲାର ସମ୍ମାନ ରଖିକରି କେତେ ଗୋଟି ମୁଦ୍ରା ଅର୍ପଣ କରିଛନ୍? 50 ଗୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍। 50 ଗୋଟି ମୁଦ୍ରା ଅର୍ପଣ କରିଛନ୍। ହଁ, ହଁ। ସେ ମା ଦୁର୍ଗା ଦେବୀ ରଣଘଣ୍ଟା ବାଜୁତି ତାଙ୍କୁ ଭଲ ଭାବରେ ରଖିଥାନ୍ତୁ ବୋଲ ଆନନ୍ଦେ ଗାଇବା। ହରି ବୋଲ। ତାଙ୍କର ମନସ୍କାମନା ପୂର୍ଣ୍ଣ ହଉ, ଆନନ୍ଦେ ଗାଇବା। ହରି ବୋଲ। ଆଉରି ବାରେ। ହରି ବୋଲ। ଆଉରି ବାରେ। ହରି ବୋଲ। ଆଚ୍ଛା, ଆଚ୍ଛା। ହଁ, ହଁ, ହଁ। ମାମୁଁ ଗୋ। ଆଚ୍ଛା, ଏଟା କହେମା। ହଁ? ଏଟା କହେମା। କେନ୍ତା କରବୁ ସେ? ଠିକ ଅଛି। ମାହାଲିଆ ପଡ଼ିଛେ 50 ଟଙ୍କା। ହଁ। ଆଚ୍ଛା, ଆଚ୍ଛା। ହଁ। ମାମୁଁ ଗୋ, ହଁ। ପ୍ରକୃତରେ ଦଣ୍ଡର ଉଜାଲା କେନ୍ଟା? ବେଶ। ଏଟା କହେମା। ହଁ, ହଁ। ହେ, ଆ ଶୁଣ ତୁମର ପ୍ରଶ୍ନର ଉତ୍ତର ହେ ସୁଜ୍ଞାନୀ ନର। ଶୁଣ ତୁମର ପ୍ରଶ୍ନର ଉତ୍ତର। ଆରେ ଶୁଣ ତୁମର ପ୍ରଶ୍ନର ଉତ୍ତର ହେ ସୁଜ୍ଞାନୀ ନର। ଶୁଣ ତୁମର ପ୍ରଶ୍ନର ପ୍ରଶ୍ନର ଉତ୍ତର। ମାମୁଁ ଗୋ, ତ କାଣା ହେଇଛେ ଗୋ ପିଲା? କାଁ ହେଇଛେ? ଆଗୋ ଶିବ ପାର୍ବତୀ ଯେ ଦିନେ ଆଚ୍ଛା। ଝାମୁ ଯାତ୍ରା ଭିଆଇଲେ ଗୋ, ଝାମୁ ଯାତ୍ରା ଭିଆଇଲେ। ଆଗୋ ଶିବ ପାର୍ବତୀ ଯେ ଦିନେ ଝାମୁ ଯାତ୍ରା ଭିଆଇଲେ ଗୋ, ଝାମୁ ଯାତ୍ରା ଭିଆଇଲେ। ଆର୍ ପାର୍ବତୀ ଯେ ଜାଲିଲେ ଜାଗର ହେ ସୁଜ୍ଞାନୀ ନର। ଶୁଣ ତୁମର ପ୍ରଶ୍ନର ଉତ୍ତର। ମାମୁଁ ଗୋ, ଯେ ପ୍ରକୃତରେ ଇଟା ହଉଛେ ଦଣ୍ଡ ନୁହେଁସେ। ହଁ। ଦଣ୍ଡ ହଉଛେ କେନ୍ଟା? କେନ୍ଟା? ଯେନ୍ଟା କି ଶିବ ପାର୍ବତୀ ଝାମୁ ଯାତ୍ରା ଯେନ୍ ଚୈତ୍ର ମାସରେ, ହଁ, ହଁ, ହଁ। ଯେନ୍ଟା କି ଆମର୍ ଦେବତା ମାନଙ୍କୁ ନେଇକରି ହଁ ଗୋ ମା। ଆମେ କାଷ୍ଟା କରିଥିସୁଁ ଯେତେବେଲେ, ହଁ। ଗାଁ ଗାଁ ପାଏନ୍ ବାରଣ ଯେନ୍ କରାଯାଇଥିସି, ହଁ, ହଁ, ହଁ। ଯେନ୍ ଖରାରେ ଆମେ ଯେନ୍ ଯାଉଥିସୁଁ, ହେ ଖରାରେ ଯେନ୍ ଗଡ଼ଗଡ଼ୁଥିସ, ସେଟା ହଉଛେ ଦଣ୍ଡ। ବେଶ, ବେଶ। ଇଟା ହଉଛେ ଦଣ୍ଡ। ରାଧା କୃଷ୍ଣ ରାସଲୀଳା, ଇଟା ଦଣ୍ଡ ନୁହେଁ। ଇଟା ଦଣ୍ଡ ନି ହେଲେ ବି ଦଣ୍ଡ ଇଟା। ଆମେ ତ ସବେ ଜାନଛୁଁ, ଦଣ୍ଡ ବୋଲିକରି ସବେ ଡାକସନ୍। ଦଣ୍ଡ ବୋଲିକରି ଡାକସନ୍, ଲେକିନ୍ ଇଟା ଦଣ୍ଡ ନୁହେଁସେ, ଇଟା ହଉଛେ ରାଧା କୃଷ୍ଣଙ୍କ ଲୀଳା। ହଁ। ହେଲା? ହଁ। ରାଧା କୃଷ୍ଣ ପ୍ରେମ ଲୀଳା ଇଟା। ଇଟା ଦଣ୍ଡ ନୁହେଁସେ। ହଁ। ହେଲା କି ଦଣ୍ଡ ବି ନୁହେଁସେ। ହଁ। ଦଣ୍ଡ ହଉଛେ ସେଟା। ହଁ। ହେଲେ ଦଣ୍ଡର ଲୀଳା, ଇ ଦଣ୍ଡର ଉଜାଲା କେନ୍ଟା? କେନ୍ଟା? ହେଁ? ହଁ। ଆଲୋକିତ ଏଟା କେନ୍ଟା? ବେଶ। ସେଟା ହଉଛେ ଦଣ୍ଡର ଆଲୋକିତ। ହଁ। ଯେନ୍ଟା କି ଝାମୁ ଯାତ୍ରା ତିଆରି କରିଥିଲେ, ହଁ। ଝାମୁ ଯାତ୍ରା ବନେଇଥିଲେ, ଝାମୁ ଯାତ୍ରା କରିଥିଲେ ଶିବ ପାର୍ବତୀ। ହଁ। ଶିବଙ୍କର ମୁଖରୁ ଯେନ୍ଟା ଉତ୍ପତ୍ତି ହେଇଥିଲା ଓଁ ମନ୍ତ୍ରଟା, ହଁ। ସେ ମନ୍ତ୍ରରୁ ସବୁ ଉତ୍ପତ୍ତି ହେଇଥିଲା। ଆଚ୍ଛା, ଆଚ୍ଛା, ଆଚ୍ଛା। ଆଚ୍ଛା, ଇ ରାଧାକୃଷ୍ଣଙ୍କର ଦଣ୍ଡର ଆଲୋକିତ କେନ୍ଟା? ବେଶ, ବେଶ। ହଁ। ଆଗୋ ମାମୁଁ, ଆଗୋ ସତ୍ୟ ଯୁଗରେ ଜାଣ, ଗୋଳକ ବିଷ୍ଣୁଟି ଜାଣ, ଗୋଳକ ବିଷ୍ଣୁଟି ଜାଣ। ଆର୍ ନୃତ୍ୟ ଶିକ୍ଷା କରିଲେ ଟି ସାର ହେ ସୁଜ୍ଞାନୀ ନର। ଶୁଣ ତୁମର ପ୍ରଶ୍ନର ଉତ୍ତର। ଯେତେବେଲେ ସୁବାହୁ ସତ୍ୟ ଯୁଗରେ କୃଷ୍ଣଙ୍କ ନାମ ଥିଲା ମାନବା ବିଷ୍ଣୁ ଏବଂ ରାଧାଙ୍କର ନାମ ଥିଲା ତ୍ରିପୁରା। ଦିନେ ତ୍ରିପୁରା ବୋଇଲେ, ଇ କୃଷ୍ଣ ବୋଇଲେ, ମୁଇଁ ଗୁଲେକ ରାସଟା କେନ୍ତା କରି ଦେଖେ? କେନ୍ତା କରି ଦେଖମି? ଇ ସମୟରେ କାଣା କଲେ? କାଁ କଲେ? ତ୍ରିପୁରାକେ ଯୋଗ ଧ୍ୟାନ କଲେ। ହଁ। ଯେତେବେଲେ ତ୍ରିପୁରା ରାଧା ସେ ତ୍ରିପୁରା ରୂପରେ ଥିଲେ। ହଁ, ହଁ। ଯୋଗ ଧ୍ୟାନ କଲା ସମୟରେ ଆସଲେ ତ୍ରିପୁରାର କହିଲେ ମାନବା ବିଷ୍ଣୁକେ। ହଁ, ହଁ। ହେ ମାନବା ବିଷ୍ଣୁ, ମତେ କାଁ ହେଲା ଯେ ଯୋଗ ଧ୍ୟାନ କଲ? ହଁ। ନାଇଁ ତ୍ରିପୁରା, ତୁମର ସାମେ ଗୋଲେକ ରାସଟା ଟିକେ ଦେଖବାର ଲାଗି ଇଚ୍ଛା ଅଛେ, ଆର୍ ମତେ ଗୋଲେକ ରାସଟା ଟିକେ ଦେଖେଇ। ହଁ, ଦେଖୁଛୁ। ତ ସେ ଜାଗାରେ ତ୍ରିପୁରା କାଁ ବୋଲିକରି କହିଲେ? କାଁ ବୋଇଲେ? ଦଣ୍ଡର ଆଲୋକିତଟା କେନ୍ଟା, ଉଜାଲା କେନ୍ଟା? ହଁ, ହଁ। ଟିକେ ଭଲ୍ କରି ଟିକେ ଶୁଣ। ହଁ ମା, କହ ପୁତା। ତ ସେ ଜାଗାରେ ବୋଇଲେ ମାନବା ବିଷ୍ଣୁ ଲୋକ ନୃତ୍ୟ ଶିକ୍ଷା କରୁଛନ୍। ହଁ। ପୁରୁଷ ପିଲାମାନେ ଦେଖା ନାଇଁନ। ଦେଖା ନାଇଁନ। ସ୍ତ୍ରୀ ମାନେ ନୃତ୍ୟ ଶିକ୍ଷାରେ ଅଛନ୍। ବେଶ, ବେଶ। ଆର୍ ତମକୁ ପୁରୁଷ ପିଲା ଗୁଟେ କେନ୍ତା କରି ଗୋଲେକ ରାସଟା ଦେଖେଇ ନାଇଁ ହଁ, କେନ୍ତା କରି ନାଇଁ ହେଇପାରେ। ଯଦି ତ ଗୁଟେ ସ୍ତ୍ରୀ ରୂପ ଧାରଣ କରବ ବେଲେ ଗୋଲେକ ରାସ୍ତା ଦେଖେଇ ନାଇଁ ପାରମି, ନାଇଁ ହେଲେ ଦେଖେଇ ନାଇଁ ପାରେ ବୋଇଲେ। ତ୍ରିପୁରା, ଟିକେ ଆଡ଼ ହେଇଦିଅ, ମୁଇଁ ସଙ୍ଗେ ସଙ୍ଗେ ଗୁଟେ ସ୍ତ୍ରୀ ରୂପ ଧାରଣ କରୁଛେଁ ବୋଇଲେ। ବେଶ, ବେଶ। ସଙ୍ଗେ ସଙ୍ଗେ ଗୁଟେ ସ୍ତ୍ରୀ ପୁରା ଧାରଣ କରିଛନ୍। ବିଷ୍ଣୁ ଏଟା। ମାନବା କୃଷ୍ଣ। ମାନବା କୃଷ୍ଣ। ନେଇକରି ଯେତେବେଲେ ଗୋଲେକ ରାସଟା ଦେଖୁଛନ୍। ହଁ। ଗୋଲେକ ରାସରେ ଇନେ ଅନେକ କୀର୍ତ୍ତନିଆ ଗୁରୁ ଆଜ୍ଞା ମାନେ ଥିବେ। ହଁ, ହଁ। ଜାଣିଥିବେ ବୋଧେ, କେତେ ନାଇଁ ବି ଜାଣିଥିବେ। ତ ଯେତେବେଲେ ଗୋଳକ ବିଷ୍ଣୁ ନୃତ୍ୟ ଶିକ୍ଷା କରୁଥିଲେ 64ଟା ସଖୀକେ, ଆମର ମାନବ କୂଳରେ ଯେନ୍ ପ୍ରହରୀ କରୁଛୁ, ନାମଯଜ୍ଞ କରୁଛୁ, 16ଟା ଖୁମ୍ବା ଗାଡୁଛୁ, ମଝିରେ ଚାରଟା ଖୁମ୍ବା ଗାଡୁଛୁ। ହଁ। ଠିକ୍ ହେ, ତାର ନାଁ ମାନେ ବି ଅଛି। ହଁ, ହଁ। ହେଲେ ଯେନ୍ ଚାରଟା ରାସ୍ତା ଥିଲା, ହଁ, ସେ ରାସ୍ତା ମାନଙ୍କର ନାଁ କାଏଁ ନା, ଆର୍ କେତେ କେତେ ଦ୍ୱାରରେ କେନ୍ କେନ୍ ଜଗୁଆଲି ମାନେ ଥିଲେ? ମତେ ପଚରଉଛ କି ଅଡିଏନ୍ସ କେ? ତମେ ତ କହେବ, ଉତ୍ତର କହିଦେବ ଫଟାଫଟ, ଚଟାଚଟ, ପଟପଟ, ଚଟଚଟ, ଫଟଫଟ। ମା ଗୋ, ତମକୁ କହେଲି। ତୁମେ ତ ନେଇ ହେଲେ ଗଲେ ବି କୀର୍ତ୍ତନିଆ ଗାହକ ଥିଲ। କୀର୍ତ୍ତନିଆ ବାହକ ଥିଲି ଯେ ହେଟା ପରେ ନେଇ ପାରଲି, ହେ ଜିନିଷ ନେଇ ପାରଲି ଯେ ଇ ଜିନିଷ କେ ଧଇଲି। ଖାଲି ବାହକ ଥିଲ କେ, ଗାହକ ବି ତ ଥିଲ। ହଏ, ଥିଲି ଯେ କାଁ କରବୁ? ହେ ଆଡୁ ନେଇ ପାରଲି ଯେନ୍ତା ତ ଢୋଲ ଖଡ଼ା ଧରିଛେ। ଆଚ୍ଛା, ଛାଡ଼ ସେ କଥା। ତ ଯେତେବେଲେ ପୂର୍ବ ଦିଗରେ ଯେତେବେଲେ ଅଛେ ଦ୍ୱାରଟା, ହଁ, ସେ ଦ୍ୱାର ହଉଛି ନୈରତି କୁଣ୍ଡ, ନୈରତି କୁଣ୍ଡ ଦ୍ୱାର। ହଁ, ହଁ। ତ ସେ ଦ୍ୱାର ରାସ୍ତାରେ ଦ୍ୱାରପାଲ ନାଇନ, ଅମ୍ଳାନ କୁଣ୍ଡ ଦ୍ୱାରରେ ଦ୍ୱାରପାଲ ଅଛନ୍। ଅଛନ୍। ତ ଯେ ରାସ୍ତାରେ ଦ୍ୱାରପାଲ ନାଇନ, ସେ ରାସ୍ତାରେ ଯେତେବେଲେ ମାନବା ବିଷ୍ଣୁକେ ଗୁଲେକ ରାସ୍ତା ଦେଖେଇ ନଉଛନ୍, ହଁ, ହଁ। ଯେତେବେଲେ ଆର ରାସ୍ତାକେ ପହଞ୍ଚି ଗଲେ, ସେ ଜାଗାରେ ଦ୍ୱାରପାଲ ମାନେ ରାସ୍ତା ଛାଡ଼ିଦେଲେ। ସେ ଦ୍ୱାରପାଲ ମାନେ କିଏ କିଏ? ଇଟା କାଲକେ କହେମି, ଇନୁ ଗଲା ବେଲକେ ବାଇକରେ ବସିକିରି। ନାଇଁ ଗୋ ପିଲା, ଦ୍ୱାରପାଲ ମାନେ ଥିଲେ ଜୟ ଏବଂ ବିଜୟ। ରାସ୍ତା ଯେତେବେଲେ ଛାଡ଼ି ନେଇ ଦେଲେ, ଦେଖ ତ୍ରିପୁରା, ତୁମେ ମାନବା ବିଷ୍ଣୁକେ ଯେନ୍ ଆସିକରି ଗୁଲେକ ରାସ୍ତା ଦେଖୁଛ, ଯାହା ଦେଖଲ ଦେଖଲ, ଇଠାନୁ ଆର୍ ରାସ୍ତା ଛାଡ଼ି ନେଇ ଦେଲେ। ଆର୍ ନାଇଁ ହେଇପାରେ, ଇନୁ ଭିତରକା ରାସ୍ତା ଦିଆତି ନାଇଁ ବୋଇଲେ। ରାଗ ହେଇକରି ତ୍ରିପୁରା କାଁ କହିଲେ? ହଁ। ଠିକ ଅଛେ ରେ ଜୟ ବିଜୟ, ତୁମେ ତ୍ରେତୟା ଯୁଗର ଅସୁର କୁଲରେ ଜନ୍ମ ହେବ। ହଁ। ଆଚ୍ଛା, ଛାଡ଼ି ଦେ ସେଟା। ତ ମାମୁଁ ଗୋ, ତ ଇ ସମୟରେ କାଣା ହେଇଛେ? ଗୁଲେକ ରାସ୍ତା ଯେତେବେଲେ ଅଧା ଖଣ୍ଡିଆ ହେଇଗଲା, ମାନବା ବିଷ୍ଣୁ ବୋଇଲେ, ଦେଖ ତ୍ରିପୁରା, ସତ୍ୟ ଯୁଗ ଲୀଳା ତ ଇଟା ସରଲା। ସରଲା। ଆସିଗଲା ତ୍ରେତୟା, ଦ୍ୱାପର ଏବଂ କଳି। ହଁ। ଇ ତିନଟା ଯୁଗରେ ମତେ କେନ୍ତା ଭାବ ରସ ଲୀଳା ଦେଖାବ ଆର୍ ତୁମର ଆମର ଭେଟ ଘାଟ କର୍ମା। ବେଶ। ଆଗୋ ତ୍ରିପୁରା ତହିଁ କହିଲେ, ଦ୍ୱାପରରେ ଲୀଳା ହେବେ ଗୋ, ଦ୍ୱାପରରେ ଲୀଳା ହେବେ। ଆର୍ ମୁଇଁ ରାଧା ତୁମେ ଦାମୋଦର, ହେ ସୁଜ୍ଞାନୀ ନର। ଶୁଣ ତୁମର ପ୍ରଶ୍ନର ଉତ୍ତର। ତ କାଁ ବୋଇଲେ ତ୍ରିପୁରା? କାଁ ବୋଇଲେ? ସତ୍ୟ ଲୀଳା ଯୁଗ ଲୀଳା ସରଲା, ହଁ। ଆସିଗଲା ତ୍ରେତୟା, ତ୍ରେତୟା ଯୁଗରେ ନାଇଁ ହେଇପାରେ, ହେବ ତ ଦ୍ୱାପର ଯୁଗରେ। ବେଶ, ବେଶ। ମୁଇଁ ରାଧା ରୂପରେ ଜନ୍ମ ହେମି, ତୁମେ କୃଷ୍ଣ ରୂପରେ ଜନ୍ମ ହେବ। ହଁ, ହଁ। ସେ ଜାଗାରେ ଯାକ ଦ୍ୱାପର ଯୁଗରେ ଆମର ଲୀଳା ଖେଲା ହେବା, ଏଇଟା ଯେନ୍ତା ଗୁଲେକ ରାସରେ ଲାଲିସିଲା। କାଁ ଯେ ନାଇଁ ବୋଲୁଛୁ ଗୋ? ସେ ରାସଲୀଳାଟା ଯେତେବେଲେ ଅଧା ଖଣ୍ଡିଆ ହେଇଗଲା, ହଁ। ଗୋଲକ ବିଷ୍ଣୁ ବୋଇଲେ, ଦେଖ ତ୍ରିପୁରା, ହଁ। ତୁମେ ଯେନ୍ ମାନବା ବିଷ୍ଣୁ ଆସିକରି ଯେନ୍ ଗୁଲେକ ରାସଟା ଦେଖାଲ, ହଁ। ମୁଇଁ ଇ ଜାଗାରେ ଆର୍ ରହିକରି ଲାଭ ନାଇନ, ମୁଇଁ ଯାଉଛେଁ। ଯାଉଛେଁ ବୋଇଲେ। ତ ସେ ଜାଗାରେ ମା ଠାନୁ ବଡ଼ କିଏ ଜାଣିଛ? କିଏ? ମା ଠାନୁ ବଡ଼, ଯେ କି 10 ମାସ 10 ଦିନ ଗର୍ଭେ ଧରିକରି ଜନ୍ମ କରିଛେ, ହଁ। ସେତାନୁ ଫିର ଆର୍ ଜଣେ ବଡ଼ ଅଛେ। କିଏ ଗୋ ମା? ସେ ହଉଛେ ମାମୁଁ। ମାମୁଁ। ମାମୁଁ ବୋଲିକରି ଯଦି ମା ଠାନୁ ବଡ଼ ଶବ୍ଦ ଯଦି ଥିବା, ତ ମତେ ଡାକବ ବୋଇଲେ ମୁଇଁ ଫିରମି ବୋଇଲେ। ତାପରେ ମାମୁଁ ବୋଲିକରି ସଖୀମାନେ ଡାକିଲେ, ଆର୍ ସେ ଜାଗାରେ ଗୋଲକ ବିଷ୍ଣୁ କହିଲେ ଯେ, ଠିକ ଅଛେ, ଇ ଲୀଳାଟା ସବୁବେଲେ ଇ ହରେ କୃଷ୍ଣ ହରେ ମହାମନ୍ତ୍ରଟା କଲି ଯୁଗରେ ଲାଗିଥିବା। ବେଶ, ବେଶ। ମାନବେ, ଇ ହରେ କୃଷ୍ଣ ହରେ ରାମ, ହରେ କୃଷ୍ଣ ହରେ ରାମ ବୋଲିକରି ଯଦି ଗାୟନ ବାୟନ କରବେ ବୋଇଲେ, ଚାର ଆଙ୍ଗୁଲ ମାଟ ତଲକେ ଶୁଦ୍ଧ ହେବା, 22 ଯୋଜନ ଯେତେ ଦୂର ତକ୍ ଶୁଭବା, ସେତେ ଦୂର ତକ୍ ମୁକ୍ତି ହେବା। ସେ ଶବ୍ଦଟା ହଉଛେ ଆଲୋକିତ। ଆଚ୍ଛା, ଆଚ୍ଛା। ସେଥିର୍ ଲାଗି ବୋଲିକରି ତୁଇ ରେ ମୁଇଁ ରେ ହଉଛୁ। କାଏଁଥିର୍ ଲାଗି? ହଁ, ହେଥିର୍ ଲାଗି। ସେ ଲୀଳା ଲଗେଇଛେ ବୋଲିକରି। ହଁ। ବୁଝଲୁ କି ନାଇଁ? ହଁ, ମା। ଆଗୋ ମାମୁଁ, ଆଗୋ ମହାଭାରତ ପ୍ରମାଣ। ଅଛି ହରିବଂଶେ ଜାଣ ଗୋ, ଅଛି ହରିବଂଶେ ଜାଣ। ଏ ରେ! ଆର୍ ଆଗୋ କୃଷ୍ଣ ଶବ୍ଦ ଅଟଇ ସାର ହେ ସୁଜ୍ଞାନୀ ନର। ଶୁଣ ତୁମର ପ୍ରଶ୍ନର ଉତ୍ତର। ହେ ହରେ କୃଷ୍ଣ ମହାମନ୍ତ୍ର ଲାଗି ବୋଲିକରି, ହେ ଆଲୋକିତ ଲାଗି ବୋଲିକରି ଆମେ ଇ ଉଜାଗରଟା ରହୁଛୁ। ସେଟା ହଉଛେ ସେ ଆଲୋକିତ, ଆର୍ ଅଲଗା ଜିନିଷ କିଛି ନାଇଁ ନ। ସତେ କି? ଆଚ୍ଛା, ଆଚ୍ଛା, ମାମୁଁ, ମହାଭାରତରେ ବି ଅଛେ, ହରିବଂଶରେ ବି ଅଛେ। ଆଉ ପହେଲା ପଦଟା ଶିବ ପୁରାଣରେ ଲେଖା ଅଛେ, ଯେନ୍ଟା କି ଦଣ୍ଡର ଆଲୋକିତ, ଦଣ୍ଡ ଉତ୍ପତ୍ତି, ସୃଷ୍ଟି ସିର୍ଜନା ଯେନ୍ଟା। ହଁ, ମା, ମୁଇଁ କାଁ ଜାନେ ପୁତା, ନର ବାନର ଲୁକ। ଆଚ୍ଛା, ଆଚ୍ଛା। ତ ଠିକ ଅଛେ। ତ ଏ ସଜନୀ। ମକ୍ର ହୋ। ହଁ। ଯେ ଗୁଟେ କଥା। କାଁ ବୋଇଲ? ତମେ ଯାହା କହେଲେ ମୁଇଁ ନାଇଁ ଜାନ। ଆର୍ ଗୁଟେ କଥା, ସେ ବାବୁ ଘରେ ସତେ ଯଦି କହିଛନ୍ ବୋଇଲେ, ଆଚ୍ଛା। ସେ ବାବୁକେ କହିଦବ ଯେ ସେମାନେ ଆମର୍ ଘରକେ ଆସବେ। ସତେ? ହଁ, ହଁ। ଆଚ୍ଛା, ଠିକ ଅଛେ, ଏନ୍ତା ହେଲେ ମୁଇଁ ଯାଉଛି। ଯା, ଯା। ଏ ମା ଦୁତିକା ବୋଇଲେ ଯାଉଛି ମୁଇଁ ମୋର୍ ବଲ।